ହ୍ୟାଲୋ ଗାଇସ୍, ସବକେ ମୋର୍ ରାମ ରାମ। ସୋ ଗାଇସ୍, ମୁଇଁ ତୁମକୁ ଏବେ ଗୁଟେ ଖାସ୍ ଜିନିଷ୍ ଯେନ୍ଟା କି ଦେଖାବାର୍ ଲାଗି ଚାହୁଁଛେଁ। ମୁଇଁ ତୁମକୁ ସେଟା ଦେଖେଇ ଦେଉଛେଁ, କାଏଁ ଲାଗି ବୋଇଲେ ଜଷ୍ଟ ମୁଇଁ ଏବେ ବାହାରିଥିନି ଖେତ୍ ଆଡ଼େ, ଆଉ ବର୍ତ୍ତମାନ ଖେତ୍ରେ ହିଁ ଅଛେ, ଦେଖିନିଅ, ଆମର ଯେନ୍ଟା କି ବଡ଼ ଖେତ୍ ଡୁଲିରେ, ଆଉ ଏଟା ଦେଖିନିଅ ରଫାଟା। ତ ରଫାଟା ଯେନ୍ଟା ଧରିକିନା ମୁଇଁ ଆସିଥିନି, ଆଉ ବର୍ତ୍ତମାନ ମାନେ ଗୁଟେ ଅଜବ ପ୍ରକାର ଦେଖା ପାଇନି, ମାନେ ଚାଲୁଥିନି ଆରି ଆରି ଗୁଟେ ଅଜବ ଗୁଟେ ଦେଖା ପାଇନି, ତ ସେଟା ମୁଇଁ ତୁମକୁ ଦେଖେଇ ଦେଉଛେଁ। ତ ଗାଇସ୍, ଇଟା ଯେନ୍ଟା କି ଆରି ଆସୁଥିନି ଆର୍ ଆସ୍ଲା ବାଟେ ଇଟା ଦେଖିନିଅ, ମାନେ କୀଟ ଏ। ତ ମାନେ କାଣା କି ବୋଇଲେ ଇ ପାଏନ୍ ମାନେ ଇଟା ଯେନ୍ଟା କି ହଲୁଥିଲା, ମାନେ ଏନ୍ତା ହଲୁଥିଲା, ମାନେ ଦେଖିନିଅ କେନ୍ତା ହଉଛନ୍, ଦେଖିନିଅ କୀଟ, ଦେଖିନିଅ। ହଁ ଦେଖ। ଦେଖିନିଅ ଗାଇସ୍, କେନ୍ତା ଖତରା ହଉଛନ୍ କୀଟ। ତ ଗାଇସ୍, ତମେ କେବେ ଭାବିଥିଲ କେନ୍ତା ହେବା ବୋଲିକି? ଦେଖିନିଅ ତ, ଦେଖ, ପତର୍ କେନ୍ତା କିନ୍ଦ୍ରେ ଦଉଛେ ଦେଖିନିଅ, ମାନେ ଏଟା କାଣା ଗୁଟେ ଯେ କୁଟାଟେ କେନ୍ତା କିନ୍ଦ୍ରେ ଦଉଛେ ଦେଖିନିଅ। କୀଟ କେନ୍ତା ଜନମ୍ ହଉଛନ୍ ଗାଇସ୍, ଏନ୍ତା ହାତେ ଆନି କରି ଦେଖିନି ଯେ ପୁରା କୀଟ କେନ୍ତା ହନ୍ତା ହଉଥିଲେ। ଖାଲି ମୁଇଁ ତମକୁ ଦେଖେଇ ଦେଉଛେଁ, ଦେଖିନିଅ, ପୁରା ଡେମୋ ପୁରା ଏନ୍ତା ଦେଖେଇଦେମି, ଦେଖ। ସୋ ଗାଇସ୍, ମୁଇଁ ମୋର୍ ହାତେ ଆନି କରି ଦେଖିଛେଁ, ଦେଖିନିଅ କେତେ ସାରା କୀଟ, କେତେଟେ ପୁରା ଦେଖିନିଅ, ଦେଖିନିଅ। ହାତ ପୁରା ଦେଖିନିଅ, ପୁରା ଜନମ୍ ହଉଛନ୍ ଏବେ। ତ ସେଟା ନିହାତି ସ୍ପ୍ରେ କରବାକେ ପଡ଼ବା, ନାହେଲେ ମୋର୍ ଧାନ୍ ପୁରା ପୁରି ବରବାଦ ହେଇଯିବା, ପୁରା ପୁରି ଖତରା ବରବାଦ ହେବା। ଦେଖିନିଅ କୀଟ, ଏନ୍ତା ପ୍ରକାର କୀଟ ଆଏସନ୍ ବୋଲେ ମୁଇଁ କେବେ ଭାବି ନି। ଦେଖିନିଅ ପୁରା ଏନ୍ତା କୀଟ, ଦେଖିନିଅ ପୁରା କେନ୍ତା ରଙ୍ଗୁଛନ୍ ଦେଖିନିଅ ଏତେ। ଏମାନେ କେନ୍ ଜାଗାରେ ନି, ଇଆଡ଼େ ଦେଖିନି, ଇଆଡ଼େ କେନ୍ ଆଡ଼େ ନି, ଇଆଡ଼େ କେନ୍ ଆଡ଼େ ନି, ହିଆଡ଼େ ବି ହିଆଡ଼େ କେନ୍ ଆଡ଼େ ନି, ଖାଲି ଓନ୍ଲି ଇନେ ଦେଖିନି, ଏତେରୁ ଖାଲି ଜଷ୍ଟ ଏତେ, ଏତେରୁ କରି ଏଇଟା ଏତେ ପୁରା କୀଟ ଦେଖିନିଅ। ଦେଖ, ଇନେ ଖାଲି ପାଏନ୍ ହଲୁଛେ ବୋଲେ ହଉଛେ, ଦେଖ, ଇନେ ବି ଦେଖିନିଅ, ଦେଖ, କେନ୍ତା କୀଟ ଦେଖ, ଦେଖ। ଖତରା ହେ, ତମକୁ ଯେନ୍ତା ପୁରା ଡେମୋ ପୁରା ଦେଖେଇଦେନି। ତ ଗାଇସ୍, ତୁମର ଭାଇକେ ଏନ୍ତା ପ୍ୟାର ସପୋର୍ଟ ଦେଇ ରହିଥ, ଆଉ କିଛି ଏନ୍ତା ମସ୍ତ ମସ୍ତ ଦେଖମା। ତ ଗାଇସ୍, ଏନ୍ତା ଦେଖିଥିଲେ ଟିକେ କମେଣ୍ଟ କରିକିନା କହେବ। ତ ଗାଇସ୍, ଦେଖା ହେମା ନେକ୍ସଟ ରେ।